ଜୁହାର, ନମସ୍କାର। ପାଣିନି ପ୍ରାଜ୍ଞ ପ୍ରଡକ୍ସନର ଆପଣ ଭିଡ଼ିଓ ମାନ ବହୁତ ଦେଖୁଛନ୍, କିନ୍ତୁ ପାଣିନି ପ୍ରାଜ୍ଞ ବ୍ଲଗ ଚ୍ୟାନେଲକେ ଏବେ ବହୁତ ଆପଣମାନେ ପସନ୍ଦ କରୁଛନ୍, ସେଥିର୍ଲାଗି ଇ ବ୍ଲଗରେ ସବୁବେଳେ ନୂଆ ନୂଆ ଜିନିଷ ପାଏସନ୍ ଆପଣମାନେ। ତ ଆଜି ବହୁତ ଲୋକ ଖୁସି ହେବେ, ଯେନ୍ମାନେ GM କଲେଜରେ ପଢ଼ିଛନ୍, ଯେ 1989 ମସିହାରେ ପହେଲା ଇ ଚାହା ଦୁକାନ ଷ୍ଟାର୍ଟ ହେଇଥିଲା, ଗୋପାଳ ଚାହା ଦୁକାନ। ଆର୍ ଗୋପାଳକୁ ତ ସମସ୍ତେ ଦେଖଲେ କରି ଜାନବେ ଯେ ପାଖାପାଖି 32 ବର୍ଷ ଇଟା ରନିଂ ହେବା ଚାହା ଦୁକାନ। ଆର୍ ଇନେ କେତେଟେ GM କଲେଜର ପିଲା ଇନେ ଚାହା ପିଇଛନ୍ ଯେ ଇ ଭିଡ଼ିଓ ଦେଖଲା ପରେ ନିଶ୍ଚିତ ଭାବେ ସମସ୍ତେ ମନେ ପକାବେ। ଆର୍ କମେଣ୍ଟ ସେକ୍ସନରେ ବି ଆପଣମାନେ ଲେଖବେ ଯେ ପହେଲା ଗୋପାଳ ଯେତେବେଲେ ଲକ୍ଷ୍ମୀ ଟକିଜରେ ଗୁଟେ ବାବୁଲି ଚାହା ଦୁକାନ, ଆପଣମାନେ ସେନେ ବୁଷ୍ଟ ବହୁତ ପିଇଥିବେ, ଚାହା ପିଇଥିବେ, କଫି ପିଇଥିବେ, ତାକର୍ନୁ ସେ ପହେଲା କାମ କରୁଥିଲେ ଆର୍ ଶିଖିଥିଲେ। ତାପରେ ଶିଖିକିରି ଆସିକିରି ଇନେ ଖୁଲଲେ 1989 ମସିହାରେ। ଆର୍ GM କଲେଜର ଯେନ୍ ମାନେ ଷ୍ଟୁଡେଣ୍ଟ ମାନେ ଥିଲେ, ଯିଏ ସେ ଚାହା ଦୁକାନ ଯେନ୍ ଦିନ ଓପନିଂ ହେଲା ଆର୍ ପହେଲା କଷ୍ଟମର ଥିଲେ, ତାଙ୍କୁ ବି ଆଜି ଆମର ପାଖେ ପାଏମା। ସେ ହଉଛନ୍ ସୁଶାନ୍ତ ଖଟୁଆ। ସେ ଆମର ପାଣିନି ପ୍ରାଜ୍ଞ କଲଚରାଲ କେନ୍ଦ୍ର ଗୁଟେ ଗାର୍ଡିଆନ ବି ଆନ୍। ଆର୍ ଆପଣ ଯେନ୍ ପହେଲା ଦିନ ଗୋପାଳ ଖୁଲଲେ, ଆପଣ ପହେଲା କଷ୍ଟମର, ଆର୍ ବହୁତ ଷ୍ଟୁଡେଣ୍ଟକୁ ବି ଆନିଥିଲେ, ବୋଇଲେ କେନ୍ତା ଅନୁଭୂତି ଟିକେ କହ। ଆର୍ ଆଜି ତକ୍ ବି 32 ବର୍ଷ ହେଲାନ ପିଉଛନ୍। ହଁ, ମୁଇଁ ତ ପ୍ରାୟ ସମ୍ବଲପୁରରେ ଥିଲେ ଡେଲି ଆଏସି ଇନକେ, ସକାଲେ ହଉ କି ସନ୍ଧ୍ୟାରେ ହଉ। ଆକ୍ଚୁଆଲି ଇ ଚାହା ଦୁକାନଟା ପହେଲା ସେ GMର ମେନ୍ ଗେଟ୍ ଯେନ୍ଟା ହେଇଛେ, ତାର୍ ସାଇଡ଼୍ରେ, ଲେଫ୍ଟ ସାଇଡ଼୍ରେ ଷ୍ଟାର୍ଟ କରିଥିଲା ଗୋପାଳ। ଆଉ ଗୁଟେ ଜିନିଷ୍, ଇ ଚାହା ଦୁକାନର ଆଜି ବି ସେଟା ମେଣ୍ଟେନ୍ ଅଛେ ସଫା ସୁତରା, ଯେନ୍ଟାକି ଇ ଚାହା ଦୁକାନକେ ଦେଖିଲେ ଆପଣମାନେ ଆଜି ବି ଜାନିପାରବେ, ଯେନ୍ତି ଯେ ଥରେ ସେ ଦୁକାନକେ ଆର୍ ଭୁଲି ନାଇଁ ପାରେ, ଆର୍ ରେଗୁଲାର ସେଥିଲାଗି ଅଛି। ତ ଇନେ ଦେଖିଲେ ଯେ ଗୋପାଳର ବେଶୀ ଖାସିୟତ ଅଛେ ଯେ ସଫା ସୁତରାର ସାଙ୍ଗେ କ୍ୱାଲିଟି ବି, ମାନେ ପାଞ୍ଚିଆ ନାଇଁ ଲାଗେ ଚାହା, ଚାହା ପିଇଲେ ଚାହା ଲାଖେନ୍ ଲାଗୁଥିବା। ତ ସେଥିର୍ ଲାଗି କ୍ୱାଲିଟି। ଆଜି ଆମର ସାଙ୍ଗେ ଆଉ ଜଣକୁ ଗୋଟେ ବଡ଼ ଲୋକକୁ ଭେଟମା, ଆଉ ସେ ମୋର୍ ସବୁବେଲେ ଫେଭରାଇଟ୍ ଆନ୍, ଆଉ ସବୁବେଲେ ଦେଖିଲେ କିରି ଗାଲି ବି ପଡ଼ସି ମତେ। ପଦ୍ମଶ୍ରୀ ଜିତେନ୍ଦ୍ର ହରିପାଲ। ଆଉ ବିସ୍କୁଟ ବି ଖାଉଛନ୍। ତ ଦାଦା ବ୍ଲଗ କଲା ବେଲକେ ହିଁ ପହଞ୍ଚି ଗଲେ, ଭାଗ୍ୟର କଥା ହେ ଯେ ଦାଦା ଚାହା ତ ଗୋପାଳନ ପିଇଛ, ଏଟା ବିସ୍କୁଟ ବି ଖାଇ ବସଲନ। ଇ ବିସ୍କୁଟ ଖାଉଛ ଯେ ସୁଗର ନାଇଁ ହୁଏ? ଫେର୍ ଚାହା ପିଇବ, ଫେର୍ ପାଞ୍ଚିଆ ନାଇଁ ଲାଗେ? ଖାଇ ସାରିଲେ ଦାଦା କହିବେ। ସୁଗର, ଯାହାକେ ସୁଗର ହେଇଥିସି, ଆର୍ ଟିକେ ବୁଢ଼ା ବୁଢ଼ୀ ହେଇଗଲେ ସୁଗର ହେଇଯାଏସି ବୋଲି ଭାବୁଛି। ନାଇଁ, ଦାଦା ପିନ୍। ସହଜେ ନାଇଁ ହୁଏ। ଯଦି ତୁମେମାନେ ମାନେ ନିଜକେ ଦ୍ରବ୍ୟ ଭଲ ଭାବେ ନାଇଁ କରିବେ, ସେନ୍ତାଟା ମାନେ ବୁଝୁଛି। ଆମେ ମାନେ ତ ମାଟିର୍ ମନୁଷ୍ୟ, କାଦୁଅ ଚିକଣ ନେଇ କରି ସେ ସବୁ ଆଡ଼େ ପହଞ୍ଚୁଛୁ। ଆମକୁ ଯଦି କିଛି, ହଁ, ବୟସ ଜନିତ କିଛି ହେବ ବୋଇଲେ ଆଣ୍ଠୁ ହେଇପାରେ। ଆଣ୍ଠୁ ଜନିତ ସମସ୍ୟା ହେଇପାରେ। ବାକି ସହଜେ କେନି ବେମାରୀ। 74 ବର୍ଷ। 74 ଇୟର୍ସ ଦାଦାଙ୍କୁ ହେଲାନ, କିନ୍ତୁ କୌଣସି ସୁଗର ନାଇଁ, କୌଣସି ରୋଗ ନାଇଁ, ଖାଲି ଆଣ୍ଠୁ ଟିକେ ଟିକେ ପେନ୍ ହେସି ଦାଦା କହୁଛନ୍। ଆର୍ ବନେ ଘାଏ ପେନ୍ କହୁଛେ, ଟିକେ ରହୁଛେ ନି, ବନେ ଘାଏ ପେନ୍। ଚିନ୍ତା ନାଇଁ। ହଁ, ସେ ପେନ୍ ସାଙ୍ଗେ ଦୋସ୍ତି କରିଦେଇଛନ୍। ବୋଇଲେ ଯେକୌଣସି ଆପଣ ସମସ୍ୟା ହେବା, ସେ ସମସ୍ୟାକେ ଯେତେବେଲେ ଅଙ୍ଗେ ନିଭେଇ ଯିବେ, ଆର୍ ତାହାକେ ଆକ୍ସେପ୍ଟ କରିଯିବେ, ଗ୍ରହଣ କରିନେବେ, ବୋଇଲେ ସେଟା କିଛି ନାଇଁ ଲାଗେ। ସେନ୍ତା ଦାଦା କହୁଛନ୍। ଆର୍ ପ୍ରକୃତିର କଥା, ଯେନ୍ ବଢ଼ିଆ କଥାଟେ କହିଲେ ଯେ ଆମେ ପ୍ରକୃତିର ମଣିଷ, ଇ ମାନେ କାଦ, ବାଲି, ମାଟିରେ ଖେଲବାର୍ ଲୋକ, ଆମକୁ କାଣା ରୋଗ ଡରାବା? କାଏଁ ସବୁବେଲେ ଆକ୍ଟିଭ। ଦାଦାଙ୍କୁ ଆଜି ଆମେ ଦେଖି ଯାଉଛୁ କେତେ ବରଷ ହେଲାନ, ସେ ଯେନ୍ତା ଦିଶୁଥିଲେ ଆଜି ବି ହେନ୍ତା ଦିଶୁଛନ୍। ଆର୍ ତାକର୍ ଭିତରେ ବେସିଲି ମୁଇଁ ଫିଲ୍ କରିଛେଁ ସବୁବେଲେ ୟଙ୍ଗ ଫିଲ୍ଟା, ମାନେ ସେ ୟଙ୍ଗନେସଟା ଯେନ୍ ରହିସି, ସବୁବେଲେ ମୁଇଁ ଜୁଆନ ଅଛେଁ, ଇ ଫିଲ୍ଟା ଆଜି ବୋଧେ ତାଙ୍କୁ ଆଉ ଆଗକେ ନେଇଛେ। ଆର୍ ଦାଦାଙ୍କର ଦୀର୍ଘାୟୁ କାମନା ଆମେ ନିଶ୍ଚିତ ଭାବରେ କରମୁ। ମନୋବଳଟା ଯଦି ଷ୍ଟ୍ରଙ୍ଗ ରହେଲା, କାମ କରିବ। ମନୁଷ୍ୟ ଜୀବନ ଅନେକ ଦୁଃଖ ଅଛି, ସୁଖ ଅଛି, ସବୁ କିଛି ଲାଗିକି ରହିଛି, କିନ୍ତୁ ନିୟତିର ଖେଲକେ ଆମେ ମେଟେଇ ନାଇଁ ପାରୁ। ଜାଣା ହେବାର କଥା, ମୋର୍ ସାଙ୍ଗେ ବହୁତ ବଡ଼ ବୁଢ଼ୀଟେ ଟ୍ରେଜେଡି ଅଛି, କିନ୍ତୁ ତେବେ ବି ଇ ଯେନ୍ ଲୋକ୍ ଅଛନ୍, ଲୋକର୍ ସ୍ନେହ ଶ୍ରଦ୍ଧାର ମମତା ଲାଗି ମରବାର୍ ଲାଗି ଚେଷ୍ଟା କରୁଛେଁ। ତାକର୍ ସ୍ନେହ ଶ୍ରଦ୍ଧା ମମତା ଦେଇଛେ ମୋର୍। ତ କହେ ବଢ଼ିଆ କଥା ମାନେ ଆଜି ଜାନଲା ଗୁଟେ ବ୍ଲଗରେ, ଆମର ସୌଭାଗ୍ୟର କଥା ଦାଦାଙ୍କୁ ପାଏଲା। ତ ଦେଖିଲେ ଗୋପାଳ ଚାହା ଦୋକାନ ପାଖାପାଖି 32 ବର୍ଷ ରନିଂ ହେବା ଗୁଟେ ଚାହା ଦୋକାନ, ଆର୍ ସେ କ୍ୱାଲିଟି ମେଣ୍ଟେନ୍ କରବା, ସେ ସଫା ସୁତରା ମେଣ୍ଟେନ୍ କରବାଟା ଗୁଟେ ନିହାତି ବଡ଼ କଥା। 25 ବର୍ଷ। 25 ବର୍ଷ। ହଁ। ତାର ମନ ମିଠା କଥା। ଆଉ ଆଜି ଇଟାକେ ମୋର୍ ବାଟେ ବନିବାର, ବାଟେ ଆଜି ପର୍ଯ୍ୟନ୍ତ ଆଉ ସ୍ୱାଧୀନତା ହିଁ ଇଟାକେ ଆଜି ଏତ୍କି। ଗୋପାଲର ଚା ଦୋକାନର ଖାସିୟତ ତ ଛୋଟୁଆ ବାବୁ ଯେନ୍ତା ବତଉଥିଲେ, ସେନ୍ତା ଦାଦା ବି ବତାଲେ ଯେ ସବୁବେଲେ ହସ୍ ହସ୍ ଆଉ ସବୁ କଷ୍ଟମର ମାନଙ୍କୁ ଆଇଲେ କି ହସ୍ ଖୁସିରେ କଥାବାର୍ତ୍ତା କରବାରଟା, ଇଟା ହିଁ ମାନେ ଗୁଟେ ମଣିଷକେ କି ଆଗକେ ନେସି ଆର୍ ବିଜନେସ୍କେ। ତ ଗୋପାଲ ନୁ ପଦେ ନିଶ୍ଚିତ ଭାବରେ ଆମେ ଶୁନମା, କାହିଁ ଲାଗି ତାକର ଉପରେ ଯେହେତୁ ବ୍ଲଗ୍ ହଉଛେ, ଯେ ଗୋପାଲ ଯେତେବେଲେ ଆମର ଜିଏମ୍ କଲେଜର ଆମେ ତ ପଢୁଥିଲୁ, ଆଉ ଆମର ଆଗରୁ ବହୁତ ଦିନ ପଢୁଥିଲେ, ଆସିଲି ନା ଖଟୁଆ ବଙ୍ଗର ଲେଖେନ୍ 32 ବର୍ଷ ହେଲାନ ଲୋକମାନେ ପିଉଥିଲେ, କେନ୍ତା ଖୁସି ଲାଗ୍ସି କି? ସିଲଭର ଜୁବଲି ମନାବି। ପୁରୁଣା ଦିନ ସୋର ପଡ଼ସି। ସୋର ପଡ଼ସି। ବହୁତ ବଢ଼ିଆ ଲାଗ୍ସି। ସିଲଭର ଜୁବଲି ମନାବା ରେ ବେଟା। ସିଲଭର ଜୁବଲି କାଁ? ସିଲଭର ଜୁବଲି ତ ବାହାରେ ହେଇଗଲାନ। ମାନେ ଗୋଲ୍ଡ ପଲେଇ ଆଏବା। ଆକ୍ଚୁଆଲି ପୁରୁଣା ଲୋକ ଦେଖିଲେ ମନ ବହୁତ ଖୁସି। ଆଉ ଯେନ୍ ମାନେ ବାହାରେ ବଡ଼ ବଡ଼ ଚାକିରି କରିଛନ୍, ସେମାନେ ଆଇଲେ ଫେର୍ ପିଇ ଆଇସନ୍ କି? ଆଇସନ୍ ଯେ। ହଁ, କାଁ ବୋଲସନ୍? ଭେଟ୍ କରସନ୍। ହଁ। ଭଲ ଅଛ? ଦୋକାନ କରିଛ ତାହେଲେ ତ। ଜିଏମ୍ କଲେଜରୁ ବି ଶିକ୍ଷାବିତ୍ ମାନେ ଆସୁଛନ୍। ହଁ। ସମସ୍ତଙ୍କର ସୁନ୍ଦର ବ୍ୟବହାର। ଗୁଟେ ଛୋଟ ବର୍ଗର ଯଦି କେହି ଆସଲା, ମଇଲ ମୁଡ଼ିଆ କହୁଛନ୍ ଲୋକମାନେ ତାହାକୁ। ମୁଇଁ ବି ତ ମଇଲ ମୁଡ଼ିଆ ଗୁଟେ। ସେ ସମସ୍ତଙ୍କର ଯାଏ ସମାନ ବ୍ୟବହାର, ବଢ଼ିଆ ବଢ଼ିଆ ବ୍ୟବହାର। ବଢ଼ିଆ କଥାଟେ ଦାଦା କହିଲେ, ମଲି ମୁଣ୍ଡିଆ। ଇ ମଲି ମୁଣ୍ଡିଆକେ ନେଇକିରି ବହୁତ ବିବାଦ ହେଇଥିଲା। ଆଉ କିନ୍ତୁ ସେତେବେଲେ ବି ଦାଦା ଯେନ୍ କଥା କହିଥିଲେ, ଆର୍ ପଦ୍ମଶ୍ରୀ ହଳଧର ନାଗ ସେ ଗୁଟେ କଥା କହିଥିଲେ, ଆମେ ତ ମଲି ମୁଣ୍ଡିଆ, ଆମେ ଇ ପ୍ରକୃତିର ମଣିଷ, ଆମେ କେନେ ବଡ଼ ଲୋକ ଯେ ତମେ ଆମକୁ ନେଇକିରି ବିବାଦ କରୁଛ? ଆର୍ ସେ କଥା ଆଜି ଦାଦା ଫେର୍ ରିପିଟ୍ କଲେ ଯେ ଆମେ ମଲି ମୁଣ୍ଡିଆ। ତାକର ମାନେ ନିଜର ପାର୍ଟିରେ ସେମାନେ କହେସନ୍, ଇଟା ହିଁ କହେସନ୍ ଗୁଟେ ମହାନତା, ଗୁଟେ ଆର୍ଟିଷ୍ଟର କି ଗୁଟେ ବଡ଼ ଲୋକର ମହାନତା ଏ, ସେ ନିଜକୁ ନିଜେ ଯେତେବେଲେ ଚିହ୍ନିଥିସି କି ନିଜକୁ ବଡ଼ ବୋଲି ନାଇଁ ଭାବତେ। ତ ସେ କଥାକେ ନେଇକିରି ବିବାଦ ହେଇଥିଲା। ଆର୍ ଆଜି ଆମେ ସେଟା ସ୍ପଷ୍ଟ ବି କରିଦଉଛୁ ଯେ ସେନ୍ତା କିଛି ନି ହେ। ମଣିଷ ମଣିଷ ମାତ୍ରେ ସମସ୍ତେ ମଣିଷ। ନିଜର ବ୍ୟବହାର, ନିଜର ଚାଲିଚଲନରେ କିଏ କେତେ ବଡ଼ ହେଇପାରବା, ସେଟା ବଡ଼ କର। ତ ଚାହା ନିଶ୍ଚିତ ଭାବରେ ପିଇମା। ମୁଇଁ ବି ଚାହା ବେଶୀ ନାଇଁ ପିଏ, କିନ୍ତୁ ପିଇଲେ ଗୋପାଲନ ହିଁ ପିଇସି। ଇ ମଇଲ ମୁଡ଼ିଆ ମାନେ ଯେନ୍ କହିକରି କହୁଛନ୍, ମଇଲ ମୁଡ଼ିଆ ନାଇଁ ହେଲେ ପ୍ରକୃତି ନି ବୋଲଛେ, ସଂସ୍କୃତି ନି ବୋଲଛେ। ଲୋକ୍ କାମ୍ ନାଇଁ କରିପାରନ୍, ଖାନା ନାଇଁ ମିଲେ, କେତେ କାମ୍ କରା ଲୋକ୍, ନା କାଦୋ ଚିକଲ ହେଇକରି ଅଛନ୍। ଆଜି ଦୁନିଆକେ ଖାନା ଦଉଛନ୍। ଗ୍ୟାରେଜ୍ ନେ ବୋଧେ କୋଲା ଫୋଲା ହେଇକରି ରହୁଛନ୍, ସାଜି ଦଉଛନ୍ ଲୋକ୍। ଆଉ କଣ୍ଟ୍ରିବ୍ୟୁସନ୍, ମଇଲ ମୁଡ଼ିଆ ମାନଙ୍କର ତ କଣ୍ଟ୍ରିବ୍ୟୁସନ୍ ଅଛି, ଇଲେକ୍ସନ୍ କରି। ଦାଦାଙ୍କୁ ଯେହେତୁ ଭେଟିଛୁ। ମଇଲ ମୁଡ଼ିଆ ଯଦି ଭୋଟ ନାଇଁ ଦିଏ, କେନି ନେତା ଭୋଟ ନାଇଁ। ନାଇଁ, ହେଟା ତ ହେ। ଦାଦାଙ୍କୁ ଯେହେତୁ ଭେଟିଛୁ, ଗୁଟେ ଲାଇନ୍ ତ ଜାଣା ହେଲେ ଶୁନି ପାରମା। କୌଣସିଟା ବି, ଗୁଟେ ଲାଇନ୍। ଫିସ୍ ଲାଗ୍ବା। ହଁ, ଫିସ୍ ଲାଗ୍ବା, ଫିସ୍ ଲାଗ୍ବା। ଫିସ୍ ଲାଗ୍ବା। ମୋର୍ ପୁଅ ମତେ ଫିସ୍ ଦେବା। ହଁ, ଗୁଟେ ଲାଇନ୍ ତ ଶୁନି। କିଛି ନାଇଁ, ଆରେ ଗାଡ଼ିରେ ତ ଇଟା ମୋର୍ ଅନୁଭୂତି ଆଏ। ଆରେ ହକ୍ ବନୁଛେ ନା ମୋର୍। ଇଟା ମୋର୍ ଅନୁଭୂତି ଆଏ। ଦାଦା ଯେତେବେଲେ ବି କାଣା କହେବେ, ଏ, ମୋର୍ ଥରେ ତେଲ୍ ଭରି ଦେବୁ ବୋଲସନ୍। ପଇସା ପତର୍ କେବେ ନାଇଁ ନି ମନୁ। ତେଲ୍ ଭରି ଦେବୁ ରେ ବାବୁ। ସେ କାର୍ ନାଇଁ ଥିଲେ ବି କହେବି, ଫଟଫଟି ନାଇଁ ଥିଲେ। ଫଟଫଟିରେ ତେଲ୍ ଭରି। ଆଏ, ବ୍ୟାଟେରୀ ଗାଡ଼ି ଦାଦା ଆଇଲାନ, କେନ୍ତା କର୍ମା ତ? ବ୍ୟାଟେରୀ ଗାଡ଼ି ଆଇଲାନ, କେନ୍ତା କର୍ମା? ନା, ମୁଁ ବ୍ୟାଟେରୀ ଗାଡ଼ି ନାଇଁ। ନାଇଁ ଚଲଉଁ। ଖାଲି ଅଛି କିଲୋମିଟର ଯିବାର। ଆଚ୍ଛା। ଅଧିକା ଯିବାର ହଉଛି କାଁ? ଆଚ୍ଛା। ବଏଲେ ଗୁଟେ ପଦେ, ଦାଦା। କାରଣ କି ଗୁଟେ ଲୋକ୍ ଖୁସ୍ ହେବେ, ସମସ୍ତେ ଦାଦାଙ୍କୁ ଦେଖିଲେ କିରି ପଦେ ଆଶା କରସନ୍। ଚୁଚା ହାତେ ମୁଇଁ ଆସିଥିଲି ଦିନେ, ଚୁଚା ହାତେ ଯିମି ହୋ ଫିରି। କିଏ କହୁଥିବା ମନେ ଗାଉଥିଲା ଗା, କିଏ ଦଉଥିବା ହୋ ଗାଲି। କାହାର ଦିଆ ନିଆ କାହାକେ ପୁରିଛେ, ଭାବେ ସିନା ବାଇ ଗେଲି, ଗାଏବାର୍ ଲାଗି ମୁଇଁ ଜନମ୍ ହେଇଥିଲି। ଓ, ଗାଇ ଗାଇ ଯିମି ମରି। ଚାହା ପିଉଛୁ, କେନ୍ତା କରି ପିଟବୁ ତାଲି? ମୁଇଁ ଚା, ତାଲି ନାଇଁ ମାରଲେ। ତାଲିର ମାଡ଼େ, ଏ ତୁ ମୋର୍ ତାଲିର ମାଡ଼େ, ମାଏ କି ତୋତେ ଘେଲି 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 ନାଇଁ ପଡ଼େ ଜଣା। ଘେଲି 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 ମୁଇଁ ଗଗନା। ବଢ଼ିଆ ସୁନ୍ଦର। ତ ଆପଣମାନେ ଦେଖୁଥିଲେ ପାଣିନି ପ୍ରାଜ୍ଞ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଯଦି ନାଇଁ କରି ସବସ୍କ୍ରାଇବ୍ କରବେ କି ଭିଡ଼ିଓ ମାନକୁ ସେୟାର କରବେ ଆର୍ କମେଣ୍ଟ ଦେବେ ନିଶ୍ଚିତ ଭାବରେ। ଏନ୍ତା ନୂଆ ନୂଆ ଜିନିଷ ଆପଣମାନେ ପାଣିନି ପ୍ରାଜ୍ଞ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ପାଇପାରବେ। ରହୁଛେ, ଜୁହାର।